ତ ଜୟ ମା ସମଲେଇ ଗାଇସ୍, ଇଟା ଦେଖି ପାରୁଥିବ, ଇଟା ମାନେ ଇଟ୍ ପିଟା ହଉଛେ। ଆଉ ଏତ୍କି ଇଟ୍କେ ପିଟବାର୍ ଲାଗି ଆମକେ ଦିନ 4 ବଜେରୁ ରାତିର୍ 1 ବାଜି ଯାଏସି 3500 ଇଟ୍କେ ପିଟବାର୍ ଲାଗି। ଆଉ ଜୀବନରେ ଭାଇ ଦେଶ୍ ନି ଆସ୍ବ। ତମେ ଯଦି ସିଙ୍ଗଲ୍ ଅଛ, ତ ତମେ କମ୍ପାନୀ ଯ, ମସ୍ତ ପଇସା କମାବ। ଟଙ୍କା 50,000 ଲାଗି ତମେ 8-8 ମାସ୍ ଖଟ୍ବ, ଏନ୍ତା ନକେ ଆସିକିନା 7 ମାସ୍, 8 ମାସ୍, ଯେନ୍ଟା ବି ହଉ, 6 ମାସ୍। ତ ସେଥିର୍ ଲାଗି ମୁଇଁ ତମକେ କହୁଛେ, ବଢ଼ିଆ ହେଇକି ତମେ ନିଜେ କମ୍ପାନୀ ଯ, ଆଉ ଇଟାନୁ ଡବଲ୍ ଇନକମ୍ କରବ କମ୍ପାନୀ ଥି। ଆଉ ଇତି କାମ୍ ଥି ଦେଖି ପାରୁଥିବ, ତମକେ ଶୁଇବାର୍ ଲାଗି ବି ଟାଇମ୍ ନି ମିଲେ, ଆଉ କାଣା ବସନ୍ କି ଖାଇବାର୍ ଲାଗି ବି ଟାଇମ୍ ନି ମିଲେ। ତ ଖାଲି କାମ୍, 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 କାମ୍। ତ ଯଦି ତମକେ ଜର୍ ବି ଆନଲା, ତ ଦିନେ ଛୁଟି କରବ, ତାର୍ ଆର ଦିନେ ବାଧ୍ୟ କାମ୍ କରବ। ଆଉ ଯଦି କମ୍ପାନୀ ଥି ହେଇଥିବା ବେଲେ ତମେ ଭଲ୍ ହେବାର୍ ପତେ ତମେ ଛୁଟି କରିପାରବ। ଆଉ ଏନ୍ତା କାମ୍କେ ତମେ କେଭେ ଆଶ୍ ନି କରବ କି ଏନ୍ତା କାମ୍କେ ଯିମି, ଏନ୍ତା ଥି ପଇସା କମାମି, ଆଉ ଲାଇଫ୍ ଏନ୍ତାଟା ଭଲ୍ ନିସେ। ତ ମୁଇଁ କାଏଁଥିର୍ ଲାଗି କହୁଛେ କି ମୁଇଁ ବି 2 ବରଷ୍ ହେଲାନ ଆସୁଛେଁ, ତ ମୁଇଁ ଜାନୁଛେ କି ଇ କାମ୍ରେ ବହୁତ୍ କଷ୍ଟ ହେ। ଆଉ ମଜବୁରିରେ ଆଏସି ବା, ଏନ୍ତା ନିସେ କି ମୁଇଁ କମ୍ପାନୀ ନାଇଁ ଯିବାର୍, କମ୍ପାନୀ ବି ଯାଇଛେ, କମ୍ପାନୀ ବେଟର୍ ଅଛେ ଇଟାରୁ, ଆରାମସେ ପଇସା କମାବ, ମସ୍ତ ରହେବ। ଆଉ ଇନ ଦେଖ, ଖରା ଥି କାମ୍ କରବ, ରାତି କାମ୍ କରବ, ବର୍ଷା ହେଲା ବେଲେ ଇଟା ଜରିପାଲ୍ ମାନେ ଦେଖୁଛ, ଯେନ୍ଟା କି ଢାକ ଢାକ ବୋଲିକିନା କୁହାବା। ତ ଆରୁ ଇନ ତମକେ ମାଲିକ୍ ମାନେ ଯେନ୍ ରହେସନ୍, ସେଠ୍ ମାନେ, ତ ସେମାନେ ତମକେ ଇତ୍କି ବି ଭ୍ୟାଲୁ ନି ଦିଅନ୍। ତମକେ ସେ କୁକୁର୍ ମାକଡ଼୍ ଲେଖେ ଟ୍ରିଟ୍ କରବେ, ଯେନ୍ତା କି ତମେ ଗୁଟେ ପୁରା ସାତ୍ ପାତ୍ ଭିକାରୀ ହେ, କାଙ୍ଗାଲ୍ ହେ, ତମେ ନିଜେ କହିପାରବ କି ନାଇଁ, ମୁଇଁ କମ୍ପାନୀରେ ଅଛେଁ, ଆଉ ତମେ ନିଜର୍ ହିପାସେ ରହିପାରବ, ଯେନ୍ଟା କି ତମେ କାମ୍ କଲେ ତମେ ପଇସା କମାବ। ଇଟା ନିନ, ତମେ ଟଙ୍କା 50,000 ନେବ ଆଉ 6-6 ମାସ୍ କାମ୍ କରବ, ଆଉ ଇତି ଫେର୍ କଥା ଶୁଣୁଥିବ। ଯଦି କାମ୍ ନି ହେଲା, ତମେ ଧରି ନିଅ ତ 12 ଘଣ୍ଟା ମେହନତ୍ କରୁଛ ସେଠି, ଆରୁ ତମେ ଯଦି ଇଟ୍ ଦେଇ ନି ପାରବା ହେତ୍କି ବେଲେ ତମକେ ମାଲିକ୍ ପିଟବା ବି, ଗୁଏଲ୍ ବି ଦେବା ଇ କାମରେ, ଇଟ୍ ପିଟା କାମରେ। ଆଉ ଯଦି ତମେ କମ୍ପାନୀ ଥି ଥିବ ନା, ତ କିଛି କଥା ନି, ଖାଲି ତମେ ପଦେ ଦି ପଦ୍ ଶୁନବ କଥା, ଲେକିନ୍ ପଇସା କମାବ ଭାଇ। ତ ହେଥିର୍ ଲାଗି କେଭେ ନି ଆସ୍ବ ଏନ୍ତା କାମକେ। ଆଉ ତମକେ ଦେଖେଇଦେମି ଇହାଦେ ଇ ରିଙ୍ଗ ଥି କେତେ ହଜାର ଇଟ୍ ହେସି ଯେ ସେଟା, ଆଉ କେତେ ବେଲ୍ ଲାଗ୍ସି ଆମକେ ପିଟବାର୍ ଲାଗି। ଆଉ ଇଟା ଦେଖି ପାରୁଥିବ, ଯେନ୍ ଇଟ୍ କେ ଆମେ 4 ବଜେରେ ପିଟସୁଁ ଯେ ସକାଲ ପୁଆ ପତେ, ଇଟା ଅଛେ 3500 ଇଟ୍। ଆଉ ଇଟା ମାନେ ଦେଖୁଛ, ଜରିପାଲ୍ ମାନେ ଢାକା ଯାଏସି। ସକାଲେ ଜରିପାଲ୍ ଖୁଲା ଯାଏସି ଆର୍ ବେଲ୍ ବୁଡ଼ାତି ଢାକା ଯାଏସି। ଆଉ ରିଙ୍ଗ ଅଛେ ଏଡ଼କିଟା, ଇଟା ଦେଖି ପାରୁଥିବ। ଆଉ ଦିନେକେ ପିଟସୁଁ ଆମେ 18,000 ଇଟ୍, ଯେନ୍ଟା କି ଗୁଟେ ଗୁଟେ ଘରେ 3000-3000, 2000-2000ରୁ ଜହ ପିଟସୁଁ, ଯେନ୍ଟା କି ଟାର୍ଗେଟ୍ ଦେଇଛେ 16,000, ତ ଆମେ 18ରୁ 20 ଭିତରେ ହିଁ ପିଟସୁଁ। ଆଉ କହି ଦଉଛେଁ, ଟଙ୍କା 50,000 ଲାଗି ତମେ 6-6 ମାସ୍ କାମ୍ କରବ, କିଛୁ ନାଇଁ ସେ। ହେଥିର୍ ଲାଗି ମୁଇଁ କହୁଛେଁ କି ତମେ କେଭେ ନି ଆସ୍ବ ଏନ୍ତା କାମ୍କେ। ହଁ, ଯଦି ଫ୍ୟାମିଲି ମନ ସାଙ୍ଗେ ଅଛ ଗୁଟେ ଅଲଗା କଥା, କାରଣ କି ଜାନଛ, ଗୁଟେ ଗୁଟେ ମଜବୁରି ରହେସି କି ଇଟା ଏକ୍ ପାର୍କେ ବେଶୀ ପଇସା ମିଲସି, ତେନେ ଲୋକ୍ ପଲେଇ ଆସନ୍। ତ ନାଇଁ ତ ଏନ୍ତା ଯଦି କମାବାର୍ ଅଛି ବେଲେ ନି ଆସ୍ବ, କେନ୍ସି କମ୍ପାନୀ ଗୁଟେକେ ଯିବ ପହଲି, ଇଟା ହିଁ ମସ୍ତ। ଆଉ ଦେଖି ପାରୁଥିବ, ଇଟା ଆମର୍ ଭାଟିକେ ଯିବାର ରାସ୍ତା। ଆଉ ତମେ ଦେଖ ଭାଇ, କି 50,000 ଟଙ୍କା ଲାଗି ତମେ ତମର୍ ସବୁ କିଛିକେ ମାନେ କମ୍ପ୍ରମାଇଜ୍ କରବାକେ ପଡ଼ବା। ଆଉ 50,000 ତମକେ କିଛି ମାନେ କେନ୍ତା କଷ୍ଟ ହେଇଛେ ତମକେ ଦେଖେଇ ଦଉଛେଁ। ମୋର୍ ଇଟା ଆଙ୍ଗ୍ଠିକେ ଦେଖ, ଆଙ୍ଗ୍ଠି ମାନେ ଇଟା ଦେଖି ପାରୁଛ, ବହୁତ ଦରଦ୍ ହେସି। ଦେଖ, ଇ ମାଂସ ମାନେ ଥି ତ ମାନେ ନଖ୍ ଭିତର ମାଂସ ଥି କିଛି ନି ଥି। ତ ସେଠି ମ୍ୟାଟ୍ ସମି ସମି ମାନେ ଦୁଇଟା ହାଟ୍ ଥି, ତ ସେଠି ମ୍ୟାଟ୍ ସମି ସମି କେନ୍ତା ଲାଗୁଥିବା ତମକେ ଭାବି ଦେଖ। ଯଦି ତମେ ହେତ୍କି ଦି କାମ୍ କରୁଛ, ଫେର୍ ବି ତମକେ ମାନେ କୁହାଯାଏସି କି ଏତ୍କି ପିଟବ, ଏତ୍କି ବନାବ, ଏନ୍ତା କରବ, ସେନ୍ତା କରବ ବେଲେ କେତେ କଷ୍ଟ ହେ। ତ ସେଥିର୍ ଲାଗି କହି ଦଉଛେ କି ଏନ୍ତା କାମ୍କେ ନି ଆସ୍ବ, ତମକେ ଭଲ୍ ହେ କି କମ୍ପାନୀ ଫମ୍ପାନୀ ଦେଖ, କେନ୍ କାଣା ବସନ୍ କୁକୁରା ଫାରମ୍ ଦେଖ, ଆରାମସେ ଏନ କାମ୍ କରବ। ଆଉ ଭାଇ, ଇଟା ୟୁଟ୍ୟୁବରେ ମୋର୍ ପହେଲା ବ୍ଲଗ୍ ହେ, ଆଉ ଡେଲି ବ୍ଲଗ୍ ଆସ୍ବା, ଆଉ ବଢ଼ିଆ ବ୍ଲଗ୍ ଆସ୍ବା। ତ ଭିଡ଼ିଓକେ ଦେଖବ, ଏନ୍ଜୟ କରବ, ଆଉ କମେଣ୍ଟ କରବ କି ମୁଇଁ ଠିକ୍ କହୁଛେ କି ଭୁଲ୍ କହୁଛେ ଯେ।